3 ମାସ ଆଗରୁ ଦୀପାଞ୍ଜଳି ଦାସ ଗୁଟେ ପିଲାକେ ଧରିକିରି ପଲେଇ ଯାଇଥିଲେ ୱେଷ୍ଟ ବେଙ୍ଗଲକେ। ଆରୁ ଇ କାଲ୍ ଆଜ୍ ଭିତରେ ଫେର୍ ତାଙ୍କର ଗୁଟେ ଭିଡିଓ ଭାଇରାଲ ହଉଛେ, ଯେନ୍ଟାକି କଲ୍ ରେକର୍ଡିଂ। ମୁଇଁ ଇନ କହବାର୍ ଚାହୁଁଛେ, ସେ ପିଲା ଗୁଟେ ସାଙ୍ଗେ ପଲାଲେ ତ ପଲାଲେ, ତାକର ମୁନୁଷକେ ବି ଛାଡ଼ିକିରି ପଲାଲେ ତ ପଲାଲେ, ଯେନ୍ ଦୁଇଟା ଛୁଆକେ ଛାଡ଼ିକିରି ପଲେଇଛନ୍, ଦୁଇଟା ଟୁକେଲକେ ନେଇକିରି, ସେନ ତାଙ୍କର କଲ୍ ରେକର୍ଡିଂ ଥିନ୍ କହିଛନ୍ ତାଙ୍କର ଛୁଆର ବାବଦରେ, ତାଙ୍କର ଝିର୍ ବାବଦରେ। ଆମେ ଇନ ସେ ଭିଡିଓ ଟିକେ ଦେଖାମା, ଦୀପାଞ୍ଜଳି ଦାସ କାଣା କହିଛନ୍, ଆର୍ ପରେ ଫେର୍ ଆମେ ଆଲୋଚନା କର୍ମା ସେ ବାବଦ ନେଇକରି। ଦେଖମା ଆସୁନ୍ ତାଙ୍କର ସେ ବାଇଟ୍‌ଟା କାଣା ଯେ। ଇହାଦେ ଛୁଆକର କଥା ସୋର୍ ନାଇଁ ପଡ଼ବାର୍? ସୋର୍ ଆଜ୍ଞା ନାଇଁ ହେବା ଆଜ୍ଞା, ଛୁଆ ନିଜର ଛୁଆ ଆମେ ଜନମ କଲା ମାତ୍ରକେ ସୋର୍ ତ ହେବା। ଯଦି ବି ତାଙ୍କର ଛୁଆକେ ମାନେ ଭଲ୍ ପାଉଛନ୍ କି ତାଙ୍କର ମୁହଁକେ ନୁରା ନୁରା ଲାଗୁଛେ, ଦୁସରା ଭିଡିଓରେ ଯେତେବେଲେ ଗୁଟେ କଲ୍ ରେକର୍ଡିଂ ଶୁନବେ, ମୁଇଁ ଶୁନାମି, ତାଙ୍କର ଝି ଫୋନ୍ କଲେ ଦୀପାଞ୍ଜଳି ଦାସକେ। ଦୀପାଞ୍ଜଳି ଦାସ ସେନ କାଣା କହିଛନ୍, ମୁଇଁ ନି ଚିହ୍ନି। ତମେ କିଏ ଯେ ମୁଇଁ ନି ଚିହ୍ନି, ଅକିଲିଆ ଫୋନ୍ ନମ୍ବର ଏ ବୋଲଛନ୍। ନିଜର ଛୁଆକେ ଯଦି ନି ଚିହ୍ନି ପାରୁଛେ, ଦୁସରା ଭିଡିଓରେ ସେ ସେକେ ହେଇକରି କହୁଛେ, ମୁଇଁ ମୋର୍ ଛୁଆମାନକୁ ତାର ଚେହେରା ନୁରା ଲାଗୁଛେ, ମୁଇଁ ଜନମ ଦେଇଛେଁ ବୋଲୁଛନ୍। କିନ୍ତୁ ଭୁଲ ଏ ଆଜ୍ଞା। ରାସନ କାର୍ଡରେ ଚଉଲ ପାଏସନ୍, ପଞ୍ଚାୟତ ବାଲେ ତାଙ୍କର ଚାରି ମାଇ ପିଲାର ଆଧାର ନମ୍ବର ମାଗସନ୍, କାଏଁ ଯେ 2 ବର୍ଷ ବର୍ଷକେ ଥରେ ସେଟା ରିନ୍ୟୁଆଲ ହେସି, ମାନେ ଆଧାର କାର୍ଡ ଦେଇକରି ଅପଡେଟ୍ ହେସି। ଯେତେବେଲେ ଛୁଆ ଫୋନ୍ କରିଛେ ତାର ମାକେ ଓପିଟି ନମ୍ବର ଯିବା ଲାଗି, ସେ ଓପିଟି ନମ୍ବର ଦେବା ଲାଗି ବି ମନା କରିଛେ। ମୁଇଁ ତୁଇ କିଏ ଆଜ୍ ନି ଚିହ୍ନି ବୋଲୁଛି ଝିକେ। ଆମେ ଫୋନ୍ କରିଥିଲୁ ଯେ ନାଇଁ ଚିହ୍ନି ବୋଇଲା, କେନୁ କହୁଛ ବୋଇଲା। ହଁ। ହଁ। କେବେ ଏଇଟା? ହେଲା ନି ଦିନ ଦିନ। ବେଲେ କିଏ କହୁଛ ବୋଇଲେ? ହଁ। ଦେଖୁଛ? ସେ ଚଉଲ ତାପରେ ନା ହେଲା ଆମେ ଚଉଲ ଚାରି ମାସ ପିଲା ବୋଇଲେ ସେ ଫିର୍ ଓଟିପି କା ଗୁଟେ ଆଏବା ବୋଲି, ଯେ ହେଟା ଦେ ବୋଲି ଆମକୁ ବି ସେଟା ନାଇଁ ଦେଲା। ଆଉ ଫିର୍ ତୋର୍ ଲାଗି ଆମେ ଚଉଲ୍ ବି ନାଇଁ ପାଉଛୁ, ଛାଡ଼ିକିରି ତ ପଳାଲୁ, ଚଉଲ୍ ବି ତୋର୍ ଲାଗି ଆମେ ନାଇଁ ପାଉ, ଆମେ ବୋଇଲି ଯେ, ମୁଇଁ କେନ୍ ଗଲା ବୋଇଲା। ହଁ। ମୁଇଁ କେନ୍ ଗଲା ବୋଇଲା। ଆଉ ମୋର୍ ମନେ ମୁଇଁ କେନ୍ତା କି ଦେମି ବୋଲୁଛି। ବୋଇଲେ କାର୍ ମନେ ଦେବା ସେ? ସେ ତାର୍ ମନେ। ଓପିଟି ନମ୍ବର ସେ ଛୁଆ ଯେନ୍ ମାଗୁଛେ, ସେନ ଦୀପାଞ୍ଜଳି ଦାସ କହୁଛେ, ମୁଇଁ ମୋର୍ ପରମିଶନରେ ମୁଇଁ ଦେଇ ନି ପାରେ, ଆଜ୍ଞାକର ପରମିଶନରେ ମୁଇଁ ସେ ନମ୍ବରଟା ଦେମି ବୋଲଛି। ଦେଖୁନ୍ ଆଜ୍ଞା, ନିଜର ଝିକେ ଯଦି ଏନ୍ତା କଥା କହୁଛେ, ଆର୍ আগর ଭିଡିଓରେ ସେ କାଣା ବୋଲଛେ, ମତେ ନୁରା ନୁରା ଲାଗୁଛେ ମୋର୍ ଜନମ କଲା ଝିକେ। ଇନୁ ଭାବୁନ୍, ସବୁକେ ଆମେ ମେସା ଗୁଲା କରି ଆମେ ଆଲୋଚନା କରୁଁ। ବେଲେ ଦୀପାଞ୍ଜଳି ଦାସ ତାକର ଛୁଆକେ ନୁରା ଲାଗୁଛେ ଯେ ଓଡ଼ିଶାକେ ଅଉଛନ୍ କି ଯେନ୍ ପିଲା ତାହାକୁ ନେଇଛେ, ଫେର୍ ଓଡ଼ିଶାକେ ଯା ବୋଲଛେ, ତୋର୍ ପଏସା ସରିଗଲାନ ବୋଲଛେ। ଇନୁ କାଣା ଆଲୋଚନା କରବେ ଆପଣମାନେ, କାଣା ତର୍ଜମା କରବେ, କାଣା ବୁଝିବେ ଦୀପାଞ୍ଜଳି ଦାସର କଥା? କିନ୍ତୁ ଆର୍ ଗୁଟେ ଭିଡିଓ ଆମେ ଦେଖମା, ଯେତେବେଲେ ସେ ଛୁଆଟା କହୁଛେ, ଯେତେବେଲେ ପଲାଇଗଲା, ଆମର୍ ଘରର୍ ସବୁ ଟଙ୍କା ପଏସା ଯାହା ଧରିକି ତ ପଲାଲା, ପଲାଲା, ମାଖଲା, ପାଉଡର, ମେକଅପ୍ ହସନ୍ ପାଉଡର, ସାଗୁନ୍ ଠୁକା ଧରିକିରି ଦୀପାଞ୍ଜଳି ଦାସ ପଲେଇଛେ, ପନିଆ ଦର୍ପଣ ଧରିକିରି ପଲେଇଛେ, ଆର୍ ଟଙ୍କା ଧରିକିରି କାଁ ନାଇଁ ପଲେଇଥିବା ଆଜ୍ଞା? ଛୁଆ କହୁଛେ, ହେ ଟୁକେଲ୍ ଯେନ୍ ଆଉଛେ, ମା ବି ନି ବଲବାର୍ ଆଜ୍ଞା। ଯଦି ମା ବଲତା କାହେଲେ ଯେ ନିଜର ଛୁଆକେ ଯଦି ସେ ଚିହ୍ନି ନି ପାରେ, ସେ କାହେଲେ ଯେ ସେ ମା ବଲବା? ସେ ମା ନେ ସେ ଆଜ୍ଞା। ଆମକୁ ଜଲାବାର୍ ଲାଗି ଫେର୍ ଘାଏ ଆଉଛେ। ଆମର୍ ଯେନ୍ ଇହାଦେ ତିନି ବାପ୍ ଝି ଆମେ ଖୁସିରେ ଅଛୁଁ, ସୁଖେ ଅଛୁଁ, ଫେର୍ ଆମକୁ ଗୁଟେ ସୋର୍ ପକାବା ଆର୍ ଆମକୁ ଜଲନ୍ ଦେବା, ହେଥିର୍ ଲାଗି ହେ ଟୁକେଲଟା ଆଉଛେ ବୋଲଛି। ଯଦି ଝି ଯଦି ମାକେ ଟୁକେଲ୍ ବଏଲାନ, ଇନୁ ଭାବି ନଉନ୍ ଆଜ୍ଞା, ମା ଆଉ ଛୁଆ ଭିତରେ ସମ୍ପର୍କ କାଣା? ସେ ସମ୍ପର୍କଟା, ମା ଶବ୍ଦଟା ଛୁଆ ବୁଝସି, ହେଲେ ମାର ଛୁଆ ସମ୍ପର୍କଟା ମା ବି ବୁଝସି, କିନ୍ତୁ ଇନୁ ମା ବୁଝି ନି ପାରି ଗୁଟେ ଛୁଆର ସ୍ନେହ ଭାବକେ, ନିଜର ମମତାକେ ନି ଚିହ୍ନଲା ବାଗି କରୁଛେ। ଦେହର ଭୋକ୍ ମେଟାବାର୍ ଲାଗି, ପେଟର ଶୋଷ ମେଟାବାର୍ ଲାଗି ଦେହକେ ଯେନ୍ ବିକି ଦଉଛେ ଗୁଟେ ଅନ୍ୟ ପୁରୁଷ ସାଙ୍ଗେ, ସେନ୍ତା ଲୋକ୍ ନିଜର ଝିର୍, ନିଜର ସନ୍ତାନର କଥା କାଣା ଜାନି ପାରବା? ଇଥିନ୍ ଆପଣମାନେ ବିଚାର କରୁନ୍, ସେ କି ଭଲିଆ ମା, କେନ୍ ପ୍ରକାର ମା, ଆପଣମାନେ ଜାନୁଥିବେ। ଦୀପାଞ୍ଜଳି ଦାସ ଗୁଟେ ଦେହ ବିକି ବୋଲି ଆମେ ଇନ କହେମା, ସେ ଆଉ ଅନ୍ୟ କିଛି ନାଇଁ ସେ। ଆସୁନ୍, ଇ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନଙ୍କର ଉପରେ ରହେଲା। ରଖୁଛେଁ, ଜୁହାର, ଜୟ କୋଶଲ।